ହସି ହସି ସେ ଦେଖିକରି ତାର୍ ଧାନ୍, ଉଷୋ କଷାକେ ସୋର୍ କରିନେଲେ ହଜି ଯାଉଛେ ଜ୍ଞାନ୍। ଲାଗ୍ ଆନ୍ଲି, ବିହାନ୍ ଘିନ୍ଲି, ତେହେରୁ ପଲ୍ହା ପକାଲି, ଉଷୋ ଝିଟି କରି ତାହାକେ ନୁକ କରି ପାରଲି। କଲରୁଆ କି ଲୋଗରୁଆ ଦର୍ ଦେଖିକିରି ଛାନିଆ, ଆଗ୍କେ କାଣା ହେବା ବୋଲି ଭାବି ନଉଛେ ଟାନିଆ। ଲଟା ଘିଚା ନାଇଁ ପଡ଼େ ବୋଲି ବାଏଲ୍ ଝିଟା କରସି, ଉଷୋ କଷା ଝିଟି କରି ନୁକ କରି ପାରସି। ବଡ଼ି ବଡ଼ି ଶାଗୁଆ ହେଲେ ବଲାସ୍ ତେହେରୁ ଲାଗ୍ସି, ଆର୍ ହିନ୍ତି ବିନ୍ତି କରି ବାଟ୍କେ ଆନ୍ଲେ କୁହି ରୋଗ୍ ଲାଗ୍ସି। ବଡ଼ି ବଡ଼ି ଶାଗୁଆ ହେଲେ ବଲାସ୍ ତେହେରୁ ଲାଗ୍ସି, ଆର୍ ହିନ୍ତି ବିନ୍ତି କରି ବାଟ୍କେ ଆନ୍ଲେ କୁହି ରୋଗ୍ ଲାଗ୍ସି। ଶେଷେ ଆଜ୍ଞାମାନେ ଦେଲା ବେଲ୍କେ ଲାଗ୍ସି ଚକଡ଼ା, ଉଷୋ ଢୋଲ୍ ବୁହି କରି ଅଣ୍ଟା ମୋର୍ ହେଲା ବକଡ଼ା। ସବୁ କଥାକେ ସୋର୍ କରିନେଲେ ଧାନ୍ ହେଉଛେ 30, ଆର୍ ହିସାବ୍ କିତାବ୍ କରି କାଟ୍ ବାଜ୍ କଲେ ଦିହି ମୋର୍ ଯାଏସି ତିତେଇସି। କବି ଶ୍ରୀଯୁକ୍ତ ଜଟାଧାରୀ ବାରିକ।